ତ ଫ୍ରେଣ୍ଡସ୍, କାମ ଟିକେ ଜ୍ୟାଦା ହେଇଗଲା। ରସିକ, ତ ଏବେ ଟିକେ ଖେଇକିନା ଆମା। ଏ ରସିକ, ତୁଇ କାମ କରୁଥା, ମୁଇଁ ଖେଇ କରୁଛେ, ହେଲା। ରସିକ, ତୁଇ କରୁଥା, ମୁଇଁ ଖେଇକିନା ଆଉଛେ, ହେଲେ କରୁଛେ ମୁଇଁ, ହେଲା। କ୍ୟା ବୋଇଲୁ? ଆନି କରୁଛେ ହୋ ବା, ଅଛେ ନା ଦୁକାନ, ଦୁକାନ ମାଗି ଆନବାଟା। ହଉଛେ ଏନ୍ତା ହେଲେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ, ମୁଇଁ ବି ଭଲସେ ଅଛେଁ। ଭଲସେ ବେଲେ କାଏଁ ଭଲସେ ଜାଣିଛ ତ। ଦେଖ ଶଶିଦା, ତ ଆଜି ଫ୍ରେଣ୍ଡସ୍ ବ୍ଲଗ୍ ଷ୍ଟାର୍ଟ ହଉଛି ସକାଲୁ। ସକାଲୁ ବେଲେ ଛେନ୍ ଉପରୁ ଇଟା ଦେଖ, ଇଟା ଦେଖ ବବା କେନ୍ତା ବଇଛନ୍ ଛେନ୍ ଉପରୁ। ତ ଆଜି ବ୍ଲଗ୍ ଟିକେ ବନାମା, ସବୁଦିନ ନୁ ବ୍ଲଗ୍ ବନାନୁ ତ। ବାକି ପେନ୍ ମାରୁଛି ବୋଲି ନାଇଁ ବନଉଥି ଟିକେ ଟିକେ। ବାକି ଡେରନା ନେ ମୁଇଁ ଅଛେ ବୋଲେ ହଲ ହଲି ଯାଉଛି ଡେରନା। ଦେଖ ବବା, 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 ହୁଏ, ହୁଏ ବୋଲଛେ। ତ ଚଲନ୍ ଫ୍ରେଣ୍ଡସ୍, ଆଗେ ଇଏ ଦେଖୁଛୁ ତ ଘର ଉଦରି ଯାଇଥିଲା ବଲନ୍, ଏଟା ଝିକର ଛିଆଁ ହଉଛି। ତ ଆଗେ ମାନେ କେନ୍ତା କେନ୍ତା ଝିକର ଛିଉଛନ୍ ମୁଇଁ ଦେଖଉଛେ ଆପଣମାନକେ। ତ ଫ୍ରେଣ୍ଡସ୍, ମୁଇଁ ଭଦ୍ରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆଉ ଗୁଟେ ନୂଆ ବ୍ଲଗ୍ରେ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ତ ଚାଲନ୍ ଦେଖମା ଏମାନେ କେନ୍ତା ଝିକର ଛିଉଛନ୍, ଝିକର ଛିଆବାଟା ପୁରା ଫୁଲ୍ ବ୍ଲଗ୍ ଦେଖଉଛେ ମୁଇଁ। ହେଲା, ହେଲା, ରସିକ। ତ ଦେଖ, ଶଶିଦା କେନ୍ତା ଷ୍ଟାଇଲ୍ ନେ ଠିଆ ଉଠିଛନ୍, ପାରେ, ବଲରାମ ଗଇଁଠା ନାକେ। ତ ଇଟା ବର୍ଷାରେ, କ୍ୟା ବୋଇଲ? ହଁ, ଇଟା ଚାଇନା ଡିଶ୍ ବାଲେ, ଚାଇନା ମାନେ ହେଇଛନ୍, ଇଟା ଝିକର ସବୁ ଛିଉଛନ୍। ତ ଇଟା କାଣା କି ଫ୍ରେଣ୍ଡସ୍, ଇଟା ଉଦରି ଯାଇଥିଲା ବେଲେ ଇଟା ଗୁଟେ ମଙ୍କି କିଙ୍ଗ ଚଗିଥିଲା ତ, ଏଥିର୍ ଛେନ୍ ଭାଙ୍ଗି ଯାଇଥିଲା। ଇଟା ନୂଆ ସେ ଚାଲିଛେ, ସେ ମଙ୍କି କିଙ୍ଗଟା ଇ ଉପରୁ ଇଆଡ଼େ ଡେଗିଥିଲା, ବାକି ଇଟା କାଲି ରେଡି ହେଇଗଲା। ବାକି ଇଟା ଖାଲି ବାକି ଅଛେ। ଶଶିଦା କେନ୍ତା ମୁରୁକି ଯାଉଛନ୍। ଦେଖ ଶଶିଦା। ବବା ଇଟା ଲାଇନ୍ ଲଗେଇଛନ୍ ଦେଖ। ତ ଫ୍ରେଣ୍ଡସ୍, ଜାନିଥିବେ ଆପଣମାନେ, ଗରିବ ଲୋକମାନେ ବିଚରା ମାନେ କେତେ ଦୁଃଖ ପାଏସନ୍, ଜାନିଛନ୍? ହଁ କି ନାଇଁ ଶଶିଦା? ବିଚରା ମାନେ ବର୍ଷା ମାସର ଦିନେ ଦେଖୁଛ ତ, ଯାର ସ୍ଲାବ୍ ଘର ଅଛେ ସେ ଆରାମସେ ଶୁଇବା, ହେଟା କିଛି ନାଇଁ ନା, ବାକି ବିଚରା ଗରିବ ସେ ସିନା ଜାନିଛେ ଦୁଃଖ କାଣା। କାଁ ବୋଲଛୁ ରଶ୍ମି? ହେଁ? ବର୍ଷା ମାସ ଦିନେ ଦେଖୁଛ ତ, ଇଟା ଝିକର ଛିଆଁବାଟା କମ୍ କଥା କେଁ? ବାକି ଦେଖୁଛ ତ, ଲୋକମାନେ ବାସଭବନ ମନ ଅଛେ ରେ ବୁଆ, ଆମର ନାଇଁ ହେ ନା। ଦେଖେ, ହଁ, ଶଶିଦା, ଫିର୍ ବି ତ କାମ ଚଲାବାକେ ପଡ଼ବା ନା। ରହବାକେ ତ ପଡ଼ବା ନା, ନାଇଁ କେଁ? ଘର ତ ଯାହା ହଉ, ସ୍ଲାବ୍ ଘର ହଉ କି, ନାଇଁ କେଁ? ଝିକର ଘର ହଉ କି ପୁଏଲ ଘର ବି ହଉ, ରହେଲେ ହେଲା, ହେଲା। ନାଇଁ କେଁ ବବା? ତ ଫ୍ରେଣ୍ଡ ଜାନିପାରତ, ଆର୍ ଗୁଟେ ଜିନିଷ ଦେଖୁଛେ, ଏବେ ନାଇଁ ମାରବାର୍, ମାରୁଥିଲା ବଲନୁ, ମାରବାର୍ ଚାନ୍ସ ଅଛି। କିଏ ଇଏ କରିଛି? ତ ନାଇଁ ଯିବାର୍, ପଇସା ବି ତ ଦରକାର ନା, ପଇସା ନାଇଁ ନା। ଗରିବ ଦିଜ ମୁଁ ଅଟଇ ପରେ। କାଁ ବୋଲଛ, ରସିକ? ତ ଇଟା କେତେବେଲେ ଲାଗ୍ବା ବାବା? କେତେବେଲେ ଲାଗ୍ବା? ତ ଫ୍ରେଣ୍ଡ, ଜାନିପାରୁଥିବେ ବିଚରା ଗରିବ ଲୋକଟେ କେତେ ଦୁଃଖ ପାଏସି ଯେ। ସେ ବିଚରା ଖରା, ବର୍ଷା, ଶୀତ, କାକରରେ ଇ ଦୁନିଆ ଏକା ଚାଲିଥିସି। ଇଟା ଏକା ରିଏଲ୍ ଲାଇଫ୍, ଗୁଟେ ଗରିବ ଲୋକର ରିଏଲ୍ ଲାଇଫଟା ଇଟା ଦେଖନ୍। ଯାର ତ ସ୍ଲାବ୍ ଅଛେ ବଲ ନା, ହେଟା ତ ମୁଇଁ ଗୁଟେ ଥର କହିଲି ନା। ବାକି ଗରିବୀ ଜିନ୍ଦଗି କେତେ କଷ୍ଟ ହେ, ହେଟା ଦେଖ। ହେଥିର୍ କାଜେ ଶଳା, କାଣା ଗରିବ ହେଇକିନା ଫ୍ରେଣ୍ଡ ଜନମ ହେବାଟା ପାପ କେଁ? ପାପ ବି ହେଇଥିବା ହେଲା। ଦେଖ ବାବା, ଏ ବାବା ହୁଏ ବୋଲଛେ, ଦେଖ। ତ ଇଟା ଝିକର ଛିକିନା ପେନ୍ ମାରୁଛେ, ଦେଖ, ପେନ୍ ମାରିଦେଲା ବେଲେ ଇଟା ସବୁ ଗଲା ନା, ସବୁ ଦେଶ ବୁଡ଼ି ଯିବା। ଦେଶ ବୁଡ଼ି ଯିବା ପୁରା ପେନ୍ ମାରଲେ। କ୍ୟା ବୋଲୁ? ଆହ, ଚକ୍, ଚକ୍। ଚକ୍, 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 ଚକ୍। ଚକ୍, ଜଲଦି ଟିକେ ଭୋରକୋ, ଭୋରକୋ ସରବା। ତ, ଇ ଦେଖୁଛନ୍ ତ? ବବା କେତେ ନମ୍ବର ହେ? ରସିକ, କେତେ ନମ୍ବର? ମାତା କହିଛନ୍ ବବା ହେଲା 7 ନମ୍ବର। 7 ନମ୍ବର ଲୋକ ହେଲା। ତ ଫ୍ରେଣ୍ଡସ୍, କାମ ଟିକେ ଜ୍ୟାଦା ହେଇଗଲା। ରସିକ, ତ ଏବେ ଟିକେ ଖେଇକିନା ହେମା। ଏ ରସି, ତୁଇ କାମ କରୁଥା, ମୁଇଁ ଖେଇ କରୁଛେ, ହେଲା। ରସିକ, ତୁଇ କରୁଥା, ମୁଇଁ ଖେଇକିନା ଆଉଛେ, ହେଲେ କରୁଛେ ମୁଇଁ, ହେଲା। କ୍ୟା ବୋଇଲୁ? ଆନି କରୁଛେ ହବା, ଅଛେ ନା ଦୁକାନ? ଦୁକାନ ମାଗି ଆନବାଟା। ହଉଛେ ଏନ୍ତା ହେଲେ। ତ ଫ୍ରେଣ୍ଡସ୍, କାଁ କରମା, ଟିଫିନ୍ ଆଜି ନାଇଁ ମିଲା, ଟିଫିନ୍ ଦୁକାନ ମାନେ ବନ୍ଦ। ଏତେ ଇଆଡ଼େ ଦେଖ, ଝୁନୁ ମଶା ଗାଧଉଛନ୍, ଏତେ ଆରାମସେ ନଲକୁଆ ନେ ଗାଧଉଛନ୍, କେତେ ଫ୍ରେଶ୍ ନେ ଦେଖୁଛେ ତ, ନଲକୁଆ ପାଏନ୍ ସୁବିଧା ଅଛେ ବୋଲି ଗାଧଉଛନ୍। କେନ୍ତା ଲାଗୁଛେ ଫ୍ରେଶ୍? ଗରମ ଲାଗୁଛେ, ସେ ଗାଧଉଛନ୍। ତ ଟିଫିନ୍ ତ ନାଇଁ ମିଲା, ତାଙ୍କର ଘରେ ବି ଟିଫିନ୍ ଦୁକାନ ଅଛେ ବୋଲୁନ୍, ସେମାନେ ବି ନାଇଁ ଖୋଲଲା, ଆଜି ମେଡିକାଲ କାମରେ ଯାଇଥିଲେ। ତ ଫେର୍ ବି କାଲକେ ଯିମେ, ନାଇଁ ହେଲା। ତ ଚାଲ ନା, କାଁ ଘରକେ ଫିରି ଯିମା। Okay friend. ତ ବର୍ତ୍ତମାନ ଫ୍ରେଣ୍ଡ ଦେଖିପାରୁଥିବେ, ଜିଗର ଛେବା କାମଟା ସରିଗଲା, ଏଇଟା ଟିକେ ଜଷ୍ଟ ଅଛେ। ତ ଇ ବ୍ଲଗ୍ ଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ବ୍ଲଗରେ ଦେଖା ହବା। ତବ ତକ ବାଏ ବାଏ ଫ୍ରେଣ୍ଡସ୍।